ଆମର୍ ଯେତେ ଆଗରୁ ଶାସନ କରୁଥିଲେ, ସେମାନେ ଆମକୁ ମାନସିକତା ଆମର କମଜୋର କରିଦେଇଛନ୍ କି ଭାରତ ଗୁଟେ ଗରିବ ଦେଶ ହେ, ଗରିବ ଦେଶ ହେ। କେବେ ବି ଗରିବ ନାଇଁ ଥାଏ। ଏନ୍ତା କାମ କେନ୍ସି ଗରିବ ଦେଶ କରିପାରବା, କେନ୍ସି ଗରିବ ଇଞ୍ଜିନିୟର କରିପାରବା କେଁ? ଆପଣମାନେ କହୁନ୍। ଭାଇମାନେ, ଏଇଟା ଆମର ତ୍ରିଚିରାପଲ୍ଲୀର ଗୁଟେ ମନ୍ଦିରଟେ। ସାଉଥରେ ଦେଖୁନ୍ କେତେ ବଡ଼ ବଡ଼ ମନ୍ଦିର। ଏଇଟା ଆପଣ ଯେନ୍ ଦେଖୁଛନ୍, ଏଇଟା ଆଜ୍ଞା ମନ୍ଦିର ନୁହେଁ, ଏଇଟା ତାର ମୁଖ୍ୟ ଗେଟ୍। ଆମର ଯେନ୍ତା ମନ୍ଦିରରେ ଗେଟ୍ ମାନେ ବନା ହେସି, ଏଇଟା ତାର ମୁଖ୍ୟ ଗେଟ୍ ହେ। ଏଟାର ନାଁ ସାଉଥରେ ପ୍ରନାଉନ୍ସିଏସନ ଅଲଗ ହେଇପାରେ ଭାଇମାନେ, ଆମର ଓଡ଼ିଆ ପ୍ରନାଉନ୍ସିଏସନ ଅଲଗ ହେ। ମୁଇଁ ଫିର ବି ଚେଷ୍ଟା କରୁଛେଁ କହବାର୍ ଲାଗି। ତିରୁବନ୍ନା କୋଇଲ, ଏନ୍ତେ କିଛି ତାର ନାଁ ଅଛେ। ଏ ତିରୁବନ୍ନା କୋଇଲ ଏଇଟା ମନ୍ଦିର ହେ। ତ ଭିତରକେ ଯଦି କ୍ୟାମେରା ଆଲାଉ ହେ କି ନାଇଁ ହେ, ମୁଇଁ ନାଇଁ ଜାନି। ବାକି ଯାଉଁ ଭିତରକେ ଦେଖମା, ଆଉ କେନ୍ତା କାଣା ଅଛେ। ଦେଖୁନ୍ କେତେ ବଡ଼ ତାର ଦ୍ୱାର ଦେଶଟା ଅଛେ, ଆପଣମାନେ ଦେଖୁନ୍। ସାଉଥର କାଲି ଆମେ ଯିମା ଶ୍ରୀରଙ୍ଗମ ଟେମ୍ପଲକେ, ସେଟାର ଭିଡ଼ିଓ ଅଲଗା ବନାମି। ବାକି ଏଇଟା ବି ବହୁତ ବଡ଼ ହଜାର ହଜାର ବର୍ଷ ପୁରୁଣା ମନ୍ଦିର ହେ। ତ ଚାଲୁନ୍ ଭିତରକେ ଯିମା ଆଉ ଦେଖମା କେନ୍ତା ହେଇଛେ ମନ୍ଦିରଟା, କେତେ କାରୁକାର୍ଯ୍ୟ ହେଇଛେ। ଟିକେ ମୁଇଁ ସାମ୍ନା ଗେଟ୍ଟା ବି ଆପଣଙ୍କୁ ଟିକେ ଜୁମ୍ କରି ଦେଖଉଛେ। ଦିନ ବେଲେ ହେଇଥିଲେ ଆଉ ଟିକେ ଭଲ୍ ଦେଖା ଯାଇତା ଭାଇମାନେ, ରାତି ହେଇଗଲା ପହଞ୍ଚୁ ପହଞ୍ଚୁ, କାଁ କର୍ମା। ଯାହା ବି ହଉ, ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଆଉ ଯଦି ଆପଣମାନେ କେବେ ଆସବେ ତ୍ରିଚିରାପଲ୍ଲୀ ଶ୍ରୀରଙ୍ଗମ ଟେମ୍ପଲକେ, ଏଇ ଜାଗାକେ ଆସବାଟା ନାଇଁ ଭୁଲବେ। ନା ମନେ ରଖିଥାଉନ୍, ତିରୁବନ୍ନା କୋଇଲ। ତ ଆମେ ତାର ଦ୍ୱାର ଦେଶର ଭିତରକେ କ୍ରସ୍ କରୁଛୁ। ଆକ୍ଚୁଆଲି ମନ୍ଦିରଟା ବହୁତ ଭିତରେ ଅଛେ ଆଜ୍ଞା ଭାଇମାନେ। ଆଗ କାଳରେ ଯେନ୍ ରାଜା ମହାରାଜା, ଏଇଟା ହଜାର ହଜାର ବର୍ଷ ପୁରୁଣା ମନ୍ଦିର ହେ। ଦେଖୁନ୍, ସବୁ ପଥରରେ ଏଇଟା ଟୋଟାଲ ବନା ହେଇଛେ ତା ଦ୍ୱାର ଦେଶଟା। ଆଉ ଚାରିଆଡ଼େ ଚାରିଟା ତାମାନେ ଏଡ଼େ ବଡ଼ ବଡ଼, ତାମାନେ ବଡ଼ ବଡ଼ ଗେଟ୍ ମାନେ ଅଛେ। ଦେଖୁନ୍, ଏଇ ସାଇଡ୍, ଭିତର ସାଇଡ୍ ବି ଦେଖିବେ ବୋଇଲେ ଏନ୍ତେ କିଛି ଡିଜାଇନ ହେଇଛେ ପୁରାପୁରି। ଦିନ ବେଲା ଆହୁରି ଭଲ୍ ଦେଖା ହେଇଛେ। ବାହାର ସାଇଡ୍ ଏଟା ଗାଡ଼ି ପାର୍କିଂ ମାନେ ଅଛେ। ଏପଟେ ବାହାର ସାଇଡ୍ ଟୋଟାଲି ଏନ୍ତେ ଅଛେ, ଭିତରେ ଆଉ ଗୁଟେ ଗେଟ୍ ଅଛେ। ତ ଯାଉନ୍ ଯିମା, ବାହାରେ ଏନୁ ସବୁ ଚପଲ ମାନେ ରଖି ଦେଉଛନ୍, ଆମେ ବି ରଖିଦେମା ଆଉ ଭିତରକେ ଯିମା। ଭାଇମାନେ ଦେଖୁନ୍, ଏଟା ଯେନ୍ ଦ୍ୱାରଦେଶ ଯେନ୍ ଗେଟ୍ଟା ବନେଇଛେ, ଚାରି ଦିଗରେ ଚାରିଟା ଏନ୍ତା ବଡ଼ ବଡ଼ ଗେଟ୍ ଅଛେ ଭାଇମାନେ। ଆମର ଓଡ଼ିଶାରେ ଯଦି ଖାଲି ଏଡ଼କିଟେ ମନ୍ଦିର ବି ବନି ଯାତା ଏତେ କାରୁକାର୍ଯ୍ୟର, ଲୋକ୍ ତାମାନେ ଭିଡ଼ କେତେ ହେତେ ଲୋକ୍ ଦେଖବାର୍ ଲାଗି, କେତେ ସୁନ୍ଦର ହେତା। ଆମର ଓଡ଼ିଶାରେ ବି ବହୁତ ବଢ଼ିଆ ମନ୍ଦିର, ଜଗନ୍ନାଥ ମନ୍ଦିର ଅଛେ, ପୁରୀର ଯେନ୍ତା କୋଣାର୍କ ମନ୍ଦିର ଅଛେ, ବହୁତ କାମ ହେଇଛେ। ବାକି ଆମ ସାଉଥ ଇଣ୍ଡିଆର ମନ୍ଦିର ମାନେ ଦେଖୁନ୍ କେତେ ସୁନ୍ଦର ହେଇଛେ। ତ ଚାଲୁନ୍ ଭିତରକେ ଯିମା, ଭିତରେ ବି ଆଉ ବହୁତ ଜିନିଷ ଅଛେ ଦେଖବାର୍ ଲାଗି, ଭିତରେ ବି ଦେଖମା। ତ ଭିତରେ ବି ଭାଇମାନେ ଏନୁ ବହୁତ ବଡ଼ ଗେଟ୍ ଅଛେ, ବାକି ରାତି ହେଇଗଲା, ଜଣା ନାଇଁ ପଡ଼ବା। ଦେଖୁନ୍, ଭିତରକେ ଏବେ ଯିମା। ଏପଟେ ହାତୀଟେ ଅଛେ, ଆପଣଙ୍କୁ ଆଗ ଦେଖେଇ ଦଉଛେ। ଜେନେରାଲି ସାଉଥର ମ୍ୟାକ୍ସିମମ୍ ମନ୍ଦିରରେ ହାତୀ ମାନେ ରଖସନ୍, ଭଗବାନଙ୍କୁ ତାଙ୍କୁ ବସେଇକି ଯେନ୍ ଯାତ୍ରା ଗୁଡ଼ାକ କରାହେସି। ତ ଭାଇମାନେ, ଭିତରକେ ଆସଲା ପରେ ଦେଖୁନ୍, ଏଇଟା ଗୋଟେ ଛୋଟିଆଟେ ମଣ୍ଡପ ଟାଇପର ବନା ହେଇଛେ। ଆଉ ଉପରେ ଦେଖୁନ୍ କେନ୍ତା କାମ ହେଇଛେ, ଶିବଲିଙ୍ଗର କାମ ହେଇଛେ, ବଢ଼ିଆ ସୁପର କ୍ଲାସ ନା। ଆଉ ସାମ୍ନାରେ ଦେଖୁନ୍ ଫେର୍ ଆଉ ଗୋଟେ ବିଶାଳକାୟ ଗେଟ୍। ମୁଇଁ ଆପଣଙ୍କୁ ବାରମ୍ବାର କହି ଦଉଛେ ଭାଇମାନେ, ଏଇଟା ମେନ୍ ମନ୍ଦିର ନୁହେଁ, ମନ୍ଦିର ତ ଭିତରେ ଅଛେ। କାମ ଆପଣମାନେ ଦେଖୁନ୍ ଖାଲି ସାଉଥ ଇଣ୍ଡିଆର। ଏଇଟା ହେତେ ନାମୀ ଦାମୀ ବି ମନ୍ଦିର ନୁହେଁ ଭାଇମାନେ ସାଉଥର। ଜଷ୍ଟ ଗୋଟେ ଶ୍ରୀ ରଙ୍ଗନାଥ ମନ୍ଦିର ଯେନ୍ ମେନ୍ଟା ଅଛେ, ସେଟା ତ ଇତାନୁ ବି ଆହୁରି ତାନେ କେତେ ବଡ଼ ଅଛେ ଯେ କହିଲେ ନାଇଁ ସରେ, ଯେନ୍ଟା କି ଆମେ ନେକ୍ସଟ ଭିଡ଼ିଓରେ ଦେଖମା। ଏଇଟା ଦେଖୁନ୍, ନର୍ମାଲ ମନ୍ଦିର ହେ। ବାକି ଦିନ ବେଲା ଆଇଥିଲେ ଆପଣଙ୍କୁ କାରୁକାର୍ଯ୍ୟ ଆଉ ଟିକେ ଭଲସେ ଦେଖେଇ ପାରିଥିତି। ଫିର ବି ରାତି ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଦେଖୁନ୍। ଇ ଜାଗାର ଭିତର ଇଣ୍ଟେରିୟରଟା ଭାଇମାନେ ଆପଣଙ୍କୁ ଟିକେ ଦେଖାବାର ଲାଗି ଚାହୁଁଛେ। ତ ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଦେଖୁନ୍। ଇ ସବୁ ଜିନିଷ ଯେତ୍କି ଦେଖୁଛନ୍ ସାଇଡରେ, ଏ ସବୁ ଟୋଟାଲ ପଥର ହେ। କେଡ଼େ କେଡ଼େ ପଥର ଆଗରୁ ଖଞ୍ଜିକିରି କେନ୍ତା ରାଜା ବନା ହେଇଛେ ଦେଖୁନ୍। କେଡ଼େ ଗେଟ୍ ଲାଗିଛେ। ଆପଣମାନେ ଦିଲ୍ଲୀ ଯାଉଛନ୍ ଲାଲକିଲ୍ଲାକେ ଦର୍ଶନ କରି ଦେଖି, ଇ ଜାଗାରେ ଦେଖୁନ୍ କେନ୍ତା କାମ ହେଇଛେ। Super class. ଇଟା ଏକ କୈସର ମନ୍ଦିର। ଚାଲୁନ୍ ଫେର୍ ଆଗକେ ଯିମା। ଭିତରଟା ଦେଖୁନ୍ ଭାଇମାନେ, କେତେ ଚଉଡ଼ା ବଡ଼ ଏରିଆରେ ଏଟା କାମ ହେଇଛେ। କେତେ ବଡ଼ ଏରିଆରେ ରାଜା କାମ କରିଛେ ଦେଖୁନ୍ ମନ୍ଦିରର। ଆମେ ତ ଏଠି ତେଲୁଗୁ, ତାମିଲ ଭାଷାରେ ଲେଖା ହେଇଛେ, କିଛି ବୁଝି ନାଇଁ ପାରବା ଲେଖା ଯାହା ବି ହେଇଛେ। ବାକି କେତେ ସୁନ୍ଦର ହେଇଛେ ଦେଖୁନ୍। ଯାଉନ୍ ପହଲା ଭଗବାନଙ୍କ ଦର୍ଶନ କରେଇ ଦଉଛେ, ଆଉ ଆପଣଙ୍କୁ ବାକି ଆଡ଼େ ବୁଲି ବୁଲି ଦେଖଉଛେ ସବୁ କେନ୍ତା କାଣା ହେଇଛେ କାମ। ଇ ସବୁ ଟୋଟାଲ ଯେନ୍ ପିଲର ମାନେ ଦେଖୁଛନ୍ ଭାଇମାନେ, ଗୁଟେ ସିଙ୍ଗଲ ପଥର ଏ, ଗୁଟେ ପଥରକେ ପହଲା ଠିଆ କରିଛନ୍, ତାର ପରେ ଯାଇକିରି କାମ ହେଇଛେ। ଦେଖୁନ୍ କେନ୍ତା କାମ ହେଇଛେ। ବାଘର କାମ ହେଇଛେ, ଆଉ କାଁ କାଁ ଯେଟା କାମ। ଇ ପିଲରଟା ଦେଖୁନ୍ ଭାଇମାନେ। ୱାଓ! ଆଉ ସାମ୍ନାରେ ଗୁଟେ ପୁରା ସୁନାର ଗେଟ୍ ଲାଗିଛେ ଦେଖୁନ୍। ଯେନ୍ ପିଲରକେ ଦେଖିବେ ଭାଇମାନେ, କାମ ଦେଖୁନ୍ ଖାଲି। ମୁଇଁ ଆପଣଙ୍କୁ ଡେସ୍କ୍ରିପସନ ବକ୍ସରେ ଦେଇଦେମି, ଇ ମନ୍ଦିର କିଏ ବନେଇଛନ୍, କାଣା ଏଣ୍ଟାୟାର ଡିଟେଲ୍ସ, ଆପଣମାନେ ପଢ଼ବେ ଆଉ ଜାନିପାରବେ। ଇ ପିଲରରେ ଏଟା ସବୁ ତାମିଲରେ ଲେଖା ହେଇଛେ, ବାକି ଆମେ ତ ବୁଝି ନାଇଁ ପାରବା। ବାକି ପିଲରର କାମ ମାନେ ଭାଇମାନେ ଦେଖୁନ୍, ଇଟା ଯଦି ଦେଖିବେ ଭାଇମାନେ, ଯେନ୍ କାମ ହେଇଛେ ଦେଖୁନ୍, ପୁରା ଗୁଟେ ସିଙ୍ଗଲ ପଥର ଏ, କେନ୍ତା କାମ ହେଇଛେ ଦେଖୁନ୍। ଭାବୁନ୍, ଆପଣମାନେ ଭାବୁଥିବେ କି ଆମର ସେ ମଝାରେ ଯେନ୍ ଦେଖୁନ୍ କେଡ଼େ ପିଲର ଅଛେ ଏଇଟା। ଆମର ଭାରତ କେଭେ ବି ଗରିବ ଦେଶ ନାଇଁ ଥାଇ ଭାଇମାନେ। ଆମର ଯେତେ ଆଗରୁ ଶାସନ କରୁଥିଲେ, ସେମାନେ ଆମକୁ ମାନସିକତା ଆମର କମଜୋର କରିଦେଇଛନ୍ କି ଭାରତ ଗୁଟେ ଗରିବ ଦେଶ ଏ, ଗରିବ ଦେଶ ଏ। କେଭେ ବି ଗରିବ ନାଇଁ ଥାଇ। ଏନ୍ତା କାମ କେନ୍ସି ଗରିବ ଦେଶ କରିପାରବା, କେନ୍ସି ଗରିବ ଇଞ୍ଜିନିୟର କରିପାରବା କେଁ, ଆପଣମାନେ କହୁନ୍। ଚାଲୁନ୍, ଭଗବାନଙ୍କର ଦର୍ଶନ କରିଦେମା, ଫେର୍ ମୁଇଁ ଆପଣଙ୍କୁ ବୁଲି ବୁଲି ଦେଖାମି। ଭାଇମାନେ, ମନ୍ଦିର ଭିତରୁ ତ ମୁଇଁ ବୁଲିକିରି ଆସିଲି ଦେଖିକିରି, ବାକି ଭିତରେ ମୋବାଇଲ କ୍ୟାମେରା କିଛି ଆଲାଉ ନାଇଁନ, ହେଥିଲାଗି ଭିତରକେ ଆପଣଙ୍କୁ ଦେଖେଇ ନାଇଁ ପାରିଲି। ବାକି ବାହାରେ ବି ଦେଖୁନ୍ ଭାଇମାନେ, କେତେ ବଡ଼ ବଡ଼ ମନ୍ଦିର ଅଛେ ଏଇ ଜାଗାରେ। ଆମେମାନେ 15 ବାଇ 15 କି 20 ବାଇ 20ର ଗୁଟେ ମନ୍ଦିରଟେ ଯଦି ବନାମା ବେଲେ ତାର୍ ଲାଗି ଆମର ପାଖେ ପଇସା ନାଇଁ ହେବା, କିନ୍ତୁ ଏତ୍କି ବଡ଼ ମନ୍ଦିରଟେ ଦେଖୁନ୍, କେତେ ଟଙ୍କା ରାଜା ଖର୍ଚ୍ଚା କରିଥିବା, କେତେ ବଡ଼ ବନେଇଛେ। ଆପଣମାନେ ଲମ୍ବା ଯଦି ଦେଖିବେ ବେଲେ ଟୋଟାଲ ମନ୍ଦିର ଯଦି ଆପଣଙ୍କ କ୍ଷେତ୍ରଫଳ କହେମି, ଅଲମୋଷ୍ଟ ମୋର୍ ଦେନ୍ 1 ଏକରରୁ ବେଶୀ ହେବା ଭାଇମାନେ। ଟୋଟାଲ ଏନ୍ତା ବନେଇଛେ ଟୋଟାଲ ଏରିଆରେ। ମୁଇଁ ଆପଣଙ୍କୁ ଦେଖଉଛେ, ଆଉ କିଛି ଯଦି ଭଲ୍ ଜିନିଷ ମତେ ଦେଖବାର୍ ଲାଗି ମିଲଲା, ଆଉ କେତେ କାମ ହେଇଛେ ଆମର ଇନୁ ପିଲର ମାନଙ୍କୁ, ବହୁତ ବଢ଼ିଆ ହେଇଛେ। ତ ଚାଲୁନ୍ ଆଉ ଟିକେ ମନ୍ଦିରଟା ବୁଲିକି ଦେଖମା। କେନ୍ତା ହେଇଛେ ଭାଇମାନେ ମୂର୍ତ୍ତି ମାନେ ଦେଖୁନ୍। Super class. ଇଆଡ଼େ ବି ଆପଣମାନଙ୍କୁ ଟିକେ ଦେଖେଇ ଦଉଛେ। ଏଇଟା ଭାଇମାନେ, ଆଗରୁ ବହୁତ ହଜାର ହଜାର ବର୍ଷ ହେଇଗଲାନ ଏଇ ମନ୍ଦିରକେ ତିଆରି ହେବାର୍ ଲାଗି। ତ କେତେଟା ପିଲର ଟିକେ କ୍ଷୟ ହେଇ ବସଲାନ, ହେଥିଲାଗି ଡିଜାଇନ ମାନେ ବୋଧେ ଏଇଟା ନର୍ମାଲ କରିଦେଇଛନ୍। ମତେ ତ ହେତେ ଆଇଡିଆ ନାଇଁ, ବାକି କେତେଟା ଜିନିଷ ଭାଙ୍ଗି ଗଲାନ। ମୁଇଁ ଆପଣଙ୍କୁ ଟିକେ ଏଇ ସାଇଡରୁ ବି ଦେଖେଇ ଦଉଛେଁ, ସାଇଡରେ କେତେ କାଁ କାଣା ଅଛେ। ଇନୁ ବି ଏନେ ମନ୍ଦିର ଅଛେ, ମହାପ୍ରଭୁ ଅଛନ୍। ଆଉ ଇନୁ ଦେଖୁନ୍, କେତେଟେ ଶିବଲିଙ୍ଗ ଇନୁ ରଖା ହେଇଛେ। ଆଉ ଆଜ୍ଞା, ମେନ୍ ମନ୍ଦିରଟା ଯେନ୍ ଇଟା ଅଛେ, ଇ ଭିତରକେ ଯେନ୍ ଯାଇଥିଲି ଗର୍ଭଗୃହ ଭିତରେ, ସେନୁ ବି ଏନ୍ତା ସାଇଡରେ ବଡ଼େ ବଡ଼େ ଶିବଲିଙ୍ଗ ମାନେ ରଖା ହେଇଛେ ଭିତରେ। କ୍ୟାମେରା ଆଲାଉ ନାଇଁ କରାଥାଇ, ବାକି ଯଦି ହେଇଥିତା ବୋଲେ ମୁଇଁ ଆପଣଙ୍କୁ ଦେଖେଇ ଦେଇଥିତି। ଜେନେରାଲି ମୁଇଁ ଆପଣଙ୍କୁ କହି ଦଉଛେଁ, ଇଟା ଶିବଙ୍କର ମନ୍ଦିର ଏ। ଆଉ ଯେମାନେ ଭୋଲେ ବାବାଙ୍କର ଭକ୍ତମାନେ ନିଶ୍ଚିତ ଭାବରେ ଥରେ ଏଇ ଜାଗାକେ ଆସବାର କଥା। ଦେଖୁନ୍, ଏଇଟା ଭାଇମାନେ କହି ଦଉଛେଁ ମୁଇଁ ଆପଣଙ୍କୁ, ହଜାର ହଜାର ବର୍ଷର ଆଗର ଏଇଟା ମୂର୍ତ୍ତି ମାନେ ଏ। ଦେଖୁନ୍ କେନ୍ତା ବହୁତ ବଢ଼ିଆ ବଢ଼ିଆ, ଏବେ ତ ଖାପି ଦେଇଛନ୍ ସବୁ, କପଡ଼ା ବସ୍ତ୍ର ସବୁ ପିନ୍ଧା ହେଇଛେ। କେତେ ସୁନ୍ଦର ସୁନ୍ଦର ଜିନିଷ ଏ। ଇ ମୂର୍ତ୍ତି ମାନେ ଏବେ ଭିତରେ ଯେନ୍ତାଟା ଅଛେ ଭାଇମାନେ, ଆହୁରି ବହୁତ ବଢ଼ିଆ ବଢ଼ିଆଟା ଅଛେ। ଏହା ସବୁ ପଥରର ଏ। ବହୁତ ବୋଧେ ମୁଇଁ ତ ଇତା ହିଷ୍ଟ୍ରି ନାଇଁ ଜାନି, ନହେଲେ ଯେନ୍ତା କି ଆମର ଇଂରେଜ ଶାସନ ଟାଇମରେ ମୁସଲିମ ଶାସକ ମାନେ ବି ଥିଲେ ଆଗରୁ, ତ ତ ବହୁତ ଜିନିଷ ଭାଙ୍ଗି ଦେଇଛନ୍, ଆଉ ବହୁତ ଜିନିଷ ଚୁରେଇ ବି, ମୂର୍ତ୍ତି ମାନେ ଯେନ୍ ଚୁରେଇ ହେଇଛେ, ଆପଣମାନେ ତ ଜାଣିଥିବେ ପିକ୍ଚର ମୁଭି ମାନଙ୍କୁ ଦେଖିକିରି। ଦେଖୁନ୍ ସବୁ କେନ୍ତା ଶିବଲିଙ୍ଗ ବନା ହେଇଛେ। ୱାଓ, ଇନୁ ଗୁଟେ ଭାଇମାନେ ଗୁଟେ ବଢ଼ିଆ ଜିନିଷଟା ଦେଖୁନ୍। ଦେଖଲେ ଭାଇମାନେ, କେତେ ସୁନ୍ଦର ହେଇଛେ। ଆଜିକାଲି ଏନ୍ତା ମୂର୍ତ୍ତି ବନବାରଟା, କେତେ ସୁନ୍ଦର ହେଇଛେ ଦେଖୁନ୍। କେନ୍ତା କଳାକୃତିରେ କାମ ହେଇଥିଲା। ବହୁତ ବଢ଼ିଆ ହେଇଛେ ଭାଇମାନେ। ଦେଖୁନ୍, ଇଆଡ଼େ ଏନ୍ତା ଅଛେ, ବହୁତ ବଡ଼ ଅଛେ। ଏଟା ମେନ୍ ଗର୍ଭଗୃହର ମନ୍ଦିରଟା। ଏଟା ବି ବହୁତ ବଡ଼ ଅଛେ ଆଜ୍ଞା ଭାଇମାନେ ଭିତରେ। ଆଉ ଯେନ୍ କାମ ମାନେ ହେଇଛେ, ଓହୋ, କାଣା ଆପଣଙ୍କୁ କହେମି। ମୋର୍ ହିଷ୍ଟ୍ରିରେ ଭାଇମାନେ ବହୁତ ବଡ଼ ମୋର୍ ଇଣ୍ଟରେଷ୍ଟ ଆଏ। ଯଦି ହିଷ୍ଟ୍ରିର କୌଣସି ଜିନିଷ ବି ମତେ ମିଲଲା, ମତେ ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି, ଆପଣମାନଙ୍କୁ ଦେଖାବାର୍ ଲାଗି ବି। ଏତ୍କି ଦୂର ଆଇବାରଟା ଭାଇମାନେ ଟିକେ ସମସ୍ତଙ୍କର ଲାଗି ପସିବଲ ନୁହେଁ। ଆଉ ଏଇଟା ଆମେ ଯେନ୍ ସାଉଥରେ ଅଛେ, ଟୋଟାଲ ଇଣ୍ଡିଆର ସାଉଥଟା, ଏଇଟା ସେଣ୍ଟରରେ ହିଁ ଅଛେ, ତଞ୍ଜାବୁର ଆଉ ତ୍ରିଚିରାପଲ୍ଲୀ। ଯଦି ଆପଣମାନେ ନେଟ୍ରେ ଖୋଜିକି ବାହାର କାହାର କେବେ, ତାହେଲେ ବହୁତ ଆପଣମାନେ ଜାଣିପାରବେ କେନ୍ ଜାଗାରେ ଅଛୁ।